ଡିଜାଇନ ଅଛେ ଦେଖୁନ୍। ତାର ସାଇନିଂ ଦେଖୁନ୍ କେନ୍ତା ଲାଗୁଛେ। ବହୁତ ସାଇନିଂ ହଉଛେ, ମାଛ ଧଡ଼ିରେ ଅଛେ। ଏଟା ବି 4700ରେ ଅଛେ। ଏଟା ଗୁଟେ ଟେରାକୋଟାରେ ଦେଖୁନ୍, 5000। ଏଟା ବି ଦେଖୁନ୍। ଏଟା ବି ଦେଖୁନ୍, ମିଲନର 5000 ଟଙ୍କା। ସପ୍ଟା ଡିଜାଇନ ଥାଇକରି? ସପ୍ଟା ଡିଜାଇନ ଥାଇକରି। ମାତ୍ର 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଗଲା ଭିଡିଓରେ ଦେଖିଥିଲା ଶିବାନୀ ଭାଇ ନାନୀ ଘରର ଦୁକାନରୁ ଏଇ ଇକତର ଶାଢ଼ୀ ଆଉ ତାର ସାଙ୍ଗେ ସାଙ୍ଗେ ଆମେ କଟନ ଆଉ ବଡ଼ ବଡ଼ ସମ୍ବଲପୁରୀ ଶାଢ଼ୀ ମାନେ ଦେଖାଇଥିଲା। ସେଟା ମାନେ ଆପଣମାନେ ତ ଦେଖିଥିଲେ, ବହୁତ ବଢ଼ିଆ ଭିଡିଓଟେ ହେଇଥିଲା। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା, ଆଜିକା ସ୍ପେଶାଲ ବେଙ୍ଗଲୋରୀ ଟିସୁ, ଯେନ୍ଟା ଆପଣମାନେ ବହୁତ ଡିମାଣ୍ଡ କରସନ୍, ଆଉ ସବୁ ପ୍ରକାର ଭେରାଇଟି ପେଚୱାର୍କ ଫେଚୱାର୍କ ନେଇକି ସବୁ ପ୍ରକାର କଲେକ୍ସନ ଦେଖମା। ତ ଆଜିର ଭିଡିଓ ବି ବହୁତ କ୍ୱାଲିଟି ବାଲା ଭିଡିଓ ହେବା, ସେଥିର୍ଲାଗି ଭିଡିଓଟା ଲାଷ୍ଟ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖାବା। ତ ଚାଲୁନ୍ ଶିବାନୀ ଭାଇ ନାନୀ ଘର ଦୁକାନ ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଷ୍ଟାର୍ଟ କରବାର ଆଗରୁ ଫେର୍ କା ଦେଖେଇ ଦଉଛେଁ, ଦେଖୁନ୍ ଆପଣଙ୍କର ତାଙ୍କର ଦୁକାନଟା କିଛି ଏନ୍ତା ପ୍ରକାର। ଦେଖୁନ୍, ଆପଣମାନେ ଯଦି ଆସବେ ବେଲେ ଏନ୍ତା ବସିକରି ଆପଣମାନେ ବାଛିକରି ନେଇ ପାରବେ। ଦେଖୁନ୍ କେତେ ଭୟଙ୍କର ଷ୍ଟକ୍ ଆଭେଲେବଲ୍ ଅଛେ ବିହାଘରିଆ ସ୍ପେଶାଲ। ଆପଣମାନେ ଆସବେ ବେଲେ ଯେନ୍ ଭେରାଇଟି ଶାଢ଼ୀ ଖୁଜବେ ଆଭେଲେବଲ୍ ଅଛେ। ବିହାଘରିଆ ପାଟନୁ ନେଇକରି କମ୍ ଦାମିକିଆ ଶାଢ଼ୀନୁ ନେଇକରି ଇଆଡ଼େ ଦେଖୁନ୍ ସେ 500-400 ଟଙ୍କିଆ ଶାଢ଼ୀନୁ ଆଭେଲେବଲ୍ ହେଇକରି ଦେଖୁନ୍ ପେଚୱାର୍କ ଶାଢ଼ୀ। ଆର୍ ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଡ୍ରେସ୍ ମାନେ ବି ଆଭେଲେବଲ୍ ଅଛେ ତାଙ୍କର ଦୁକାନ। ଦେଖୁନ୍ ଗୁଟେ ଦୁକାନେ ସବୁ ଶାଢ଼ୀ ଆପଣମାନେ ପାଇପାରବେ। ଆର୍ ସିଆଡ଼େ ଦେଖୁନ୍ 200-300 ଟଙ୍କାରୁ ସିଆଡ଼େ ଷ୍ଟାର୍ଟ ହେଇଯାଉଛେ କଟନ ଶାଢ଼ୀ ମାନେ। ତ ଯାଉନ୍ ତାଙ୍କନୁ ପେରା। ତ ଦାଦା, ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ଜୟ ମା ସମଲେଇ। ଆପଣଙ୍କର ନାଁ ଆଡ୍ରେସ୍ ଫେର୍ କା କହିଦିଅ, ଆପଣଙ୍କର ଦୁକାନର ନାଁ ଆଡ୍ରେସ୍ ଫେର୍ କା କହିଦିଅ। ଦୁକାନର ନାଁଟା ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ହଁ। ଓନରଟା ହଉଛନ୍ ଶିବାନୀ ମେହେର। ହଁ। ଆଉ ଜାଗାଟା ହଉଛେ ସମ୍ବଲପୁର ନନ୍ଦପଡ଼ା, ପ୍ରପର ସମ୍ବଲପୁର ଏ। ରେମଣ୍ଡା ବୋଲି ବହୁତ ଲୋକ ଭାବୁଛନ୍। ରେମେଣ୍ଡା ଭିଲେଜ ବ୍ଲକର ନାଁ ଏ। ତାର ମାନେ ଆମର ୟୁଟ୍ୟୁବ ଚ୍ୟାନେଲର ନାଁ ଏ। ହଁ, ୟୁଟ୍ୟୁବ ଚ୍ୟାନେଲର ନାଁ ଏ। ହଁ। ବହୁତ ଲୋକ ଭାବସନ୍ ରେମେଣ୍ଡାରେ ଅଛେ ବୋଲି, ନୁହେଁ। ସମ୍ବଲପୁର। ପ୍ରପର ସମ୍ବଲପୁରରେ ହିଁ ଅଛେ। ନନ୍ଦପଡ଼ାରେ ହିଁ ଅଛେ। ନନ୍ଦପଡ଼ାରେ ହିଁ ଅଛେ। ଆଉ ଗୁଟେ ଜିନିଷ ମେସେଜ ଦେବାର୍ ଲାଗି ଚାହୁଁଛେ, ବହୁତ ଦିନ ନାଇଁ ଦି। ହଁ। ଯେନ୍ ମାନେ ଲୋକେସନ ଜାନବାର୍ କେ ଅଛେ, ହଁ, ଆମର ହ୍ୱାଟ୍ସଆପ୍ କେ ହାଇ ଟେ ଲେଖିକରି ପଠେଇ ଦଉନ୍, ତାଙ୍କୁ ଅଟୋ ଲୋକେସନ ଅଟୋ ଲୋକେସନ ମିଲିଯିବା। ସେଟା ଆପଣମାନେ ଡାଇରେକ୍ସନ ସେଟ୍ କରି ଗୁଗଲ ମ୍ୟାପରେ ଦେଖିକରି ଆରାମ ସେ ଆସି ଆରାମ ସେ ଆସି ପାରବେ। ଯେନ୍ ମାନେ ନାଇଁ ଜାନବେ, ହଁ, ତାଙ୍କର ଲାଗି ବି ଆଉ ସୁବିଧା ଅଛେ। ସେମାନେ କଲ୍ କରୁନ୍, ତାଙ୍କୁ ସମ୍ବଲପୁର ପହଞ୍ଚୁନ୍, ହଁ, ତାଙ୍କୁ ରାସ୍ତାଘାଟ ସବୁ ବତେଇଦେମା। ଯଦି କିଛି ଅସୁବିଧା ହେଲା, ଆମେ ନିଜେ ରିସିଭ କରବାର୍ ଲାଗି। ନିଜେ ଯାଇକରି ରିସିଭ କରି ବି ଆନବେ। ଦେଖୁନ୍, ଏଇଟା ହିସାବେ ଆପଣମାନେ ନିଜେ ଆସିଲା ପରେ ଏନ୍ତା ବସିକରି ବାଛିକି ନେଇ ପାରବେ। ଆଉ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ବି ମଗାଉଛୁଁ। ହଁ। ଯେନ୍ଟା ପସନ୍ଦ ଆସୁଛେ, ସ୍କ୍ରିନଶଟ ନଉନ୍। ଆଡ୍ରେସ ପେମେଣ୍ଟ ଦେଲା ବାଦ? ହ୍ୱାଟ୍ସଆପ୍ କରବେ। ହଁ। ଯଦି ସେ ଶାଢ଼ୀଟା ଥିବା ବେଲେ ତାଙ୍କୁ ଫୁଲ୍ ଶାଢ଼ୀର ଫଟୋଟା ଦେଇଦେମା। କି ଦୁକାନ ଟିକେ ଆମର ଭିଡ଼ ରହୁଛେ, ଆମେ ତ ପୁରା ଫଟୋ ଦେଇ ନାଇଁ ହେବା। ହେ ଫଟୋ ମାନେ ଦେଇଦେମା। ଯେନ୍ଟା ତାଙ୍କୁ ଯଦି ପସନ୍ଦ ହେଇଗଲା, ବେଲେ ଆଡ୍ରେସ ପେମେଣ୍ଟ କରିଦେବେ, ତାଙ୍କୁ ପୋଷ୍ଟାଲରେ ପଠେଇଦେମା। ଆଉ ଇଟା ପୋଷ୍ଟାଲରେ ପଠଉଛନ୍ ଇଟା ବେଙ୍ଗଲୋର? ତ ଇଟା ଆମର ସିର୍ଫ କଟନ ଶାଢ଼ୀ ଛାଡ଼ି କରି। ବାକି ଯେନ୍ଟା ଅର୍ଡର କଲେ? 200, 250, 300, 500ର କଟନ ଶାଢ଼ୀ ଛାଡ଼ି କରି, ହଁ, ବାକି ସବୁ ଜିନିଷ ପଠା ହେବା। ତ ଆଜି କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ନର୍ମାଲି ତ ଜାନିଛନ୍ ଲୋକ୍ ସବୁ। ଆମର ପାଖେ ଟୋଟାଲ ଇଟା ରହୁଛେ। 200 ଟଙ୍କାନୁ କଟନ ଶାଢ଼ୀ ଶୁରୁ ହେସି। ଆଉ ସମ୍ବଲପୁରୀ ଶାଢ଼ୀ? ସମ୍ବଲପୁରୀ ଶାଢ଼ୀ 480 ଟଙ୍କା, 500 ଟଙ୍କା ଯେନ୍ଟା। ରେକର୍ଡ ଯେନ୍ଟା ତାର। ପୁରା ଫୁଲ୍ ସିଜନରେ ସେଟା ଆଉ 20 ଟଙ୍କା କମ୍ ହେଇଯାଇଛି। ମିଲି ଯାଉଛି ଦେଖୁନ୍। ହେଲା ଦେଖୁନ୍, ତାଙ୍କର ଦୁକାନେ ଆପଣମାନେ ଘିନି ପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଆଜି ବେଙ୍ଗଲୋରୀ ଟିସୁ ଦେଖମା। ବେଙ୍ଗଲୋରୀ ଟିସୁନୁ ଆରମ୍ଭ କର୍ମା। ବେଙ୍ଗଲୋରୀ ଟିସୁ ଦେଖମା। ମାତ୍ର 1600 ଟଙ୍କାରେ। 1600 ଟଙ୍କାରେ? ମାତ୍ର 1600 ଟଙ୍କାରେ। ଏ ତ ଫୁଲ୍ ଟିସୁ ବାଇ ଦିଛେ ଆମର ସେ ସମ୍ବଲପୁରୀ। ପୁରା ଟିସୁ ଏନ୍ତା ଲାଗ୍ବା, ପିନ୍ଧି ଦିବେ ବେଲେ। ମାତ୍ର 1600 ଟଙ୍କା। ଡବଲ ଧଡ଼ି ବି ଅଛେ ଦେଖୁନ୍, ପୁରା ସେ ଟିସୁ ବାଇ ଚମକ ବି ଅଛେ ଦେଖୁନ୍। ଦେଖୁନ୍, ମାତ୍ର 1600 ଟଙ୍କା। ସମ୍ବଲପୁରୀ ଶାଢ଼ୀ ଯେନ୍ତା ଅଛି। ବେଙ୍ଗଲୋରୀ ଟିସୁ ଦେଖୁନ୍। 1600 ଟଙ୍କା। ମାତ୍ର 1600 ଟଙ୍କାରେ। କେତେ ବଢ଼ିଆ ଲାଗୁଛେ। ସବୁ 1600 ଟଙ୍କାର। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 1600 ଟଙ୍କାରେ ଆପଣମାନେ ଘିନି ପାରବେ। ଇଟା ଗୁଟେ ଦେଖୁନ୍, କୋଣାର୍କର। ମାତ୍ର 1800 ଟଙ୍କାରେ ଅଛି। 1800 ଟଙ୍କାରେ ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନର ଦେଖୁନ୍। ଆର୍ ତାର ଆଉ ଗୁଟେ ହେନ୍ତି କୋଣାର୍କ ମଡେଲ ଦେଖାମି। ସେଟା 2500 ଟଙ୍କାରେ ଅଛି। 2500 ଟଙ୍କାରେ। ସେଟା ରେଟ୍ ଜାନିକରି କାମ ହେ ସେଟା। ଇଟା 1800। କାଏଁଥିର୍ ଲାଗି ଡିଫରେନ୍ସ ଅଛେ? ହଁ। ମୁଇଁ ଦେଖାବାର୍ ଲାଗି ଚାହୁଁଛେ ଆଜି। ଖୁଲି କରି ଟିକେ କହି ଦଉଛେ। ହଁ। ଲୋକ୍ କହେସନ୍, ଇ ଶାଢ଼ୀ 2000 ଟଙ୍କାରେ ମାର୍କେଟରେ ମିଲୁଛେ ବୋଲିକରି। ଆମର ପାଖେ 1800 ଟଙ୍କା। 1800 ଟଙ୍କା। ଇଟା 1800 ହେ। ହଁ। ଆଉ ଗୁଟେ ବିକସୁଁ, ସେଟା 2500 ଟଙ୍କା। ହଁ। ସେମ୍ ଟୁ ସେମ୍ କ୍ୱାଲିଟି ହେ। ଇଟା ବି କୋଣାର୍କ ଶାଢ଼ୀ। ହଁ। ଦେଖବାର୍ ଲାଗି ସେମ୍ ଲାଗୁଥିବା। ସେମ୍ ଲାଗୁଥିବା। ସେମ୍ ଲାଗୁଥିବା। ଲେକିନ୍ ଇତାର କପଡ଼ାର କ୍ୱାଲିଟି, ସେତାର କପଡ଼ାର କ୍ୱାଲିଟି ଜମିନ ଆସମାନ ଫରକ ଅଛି। ଜମିନ ଆସମାନର ଫରକ ଆଏବା। ଏଟା 2500, ସେଟା 1800। ଦେଖବେ, ଗୁଟେ ଅରିଜିନାଲ ଟିସୁ ପିନ୍ଧଲା ଏନ୍ତା 2500, 780 ଅଧିକା ଦେବେ, ଲେକିନ୍ ଆମର ସମ୍ବଲପୁରୀ ଟିସୁ ଯେନ୍ତା ଲାଗୁଛେ, ହେନ୍ତା ହିଁ ଲାଗ୍ବା ପୁରା। ଆଉ ଇଟା ଦେଖବେ ବେଲେ ଟିକେ ଫିକା ଲାଗିଯିବା ତାର ସାମନାରେ। ତାର ସାମନାରେ ଫିକା ଲାଗବା। ଇଟା ହିଁ ଅନ୍ତର ହେ। ଆଉ କପଡ଼ାର କ୍ୱାଲିଟି ବି ଏକ ନମ୍ବର ରହେ। ଏକ ନମ୍ବର ଅଛି। ଦେଖୁନ୍, ଏଟା 2500, ଏଟା 1800। 2500। ଯାହାକୁ ଯେନ୍ଟା ଦରକାର, ଆପଣ ମାନେ ବୁକ୍ କରୁନ୍। ଇଟା ବି ଦେଖୁନ୍, ଇଟା ବି 2500। ଟେରାକୋଟାରେ ଅଛି। ଟେରାକୋଟା ଡିଜାଇନ ଅଛି। ଇଟା ବି ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଇଟା ବି 2500 ଟଙ୍କା। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, 2500 ଟଙ୍କା। ଇଟା ବି 2500। 1600। 1600 ଟଙ୍କା ଏଟା। ହଁ। ଆଜି ଗୁଟେ ୟୁନିକ୍ ଶାଢ଼ୀ ଦେଖାମି ମୁଇଁ। ସିଲଭର କୋଟେଡ୍ ଶାଢ଼ୀ ଦେଖାମି। ସିଲଭର କୋଟେଡ୍ ପାଟ ଶାଢ଼ୀ। ଟିସୁ। ଫୁଲ୍ ଟିସୁ। ଫୁଲ୍ ଟିସୁ। ଯେନ୍ଟା କି ସିଲଭର କୋଟେଡ୍ ବେଲେ ଜାନୁ, ରୂପା ତାରରେ ତାର ବୁନଲା ଶାଢ଼ୀ। ହଁ। ରୂପା ଲାଗିଛେ ତାର ଶାଢ଼ୀରେ। ଇଟା ହଉଛେ ସିଲଭର କୋଟେଡ୍‌ର। ହଁ। ଟିସୁ ହେ। ପ୍ରିମିୟମ ଶାଢ଼ୀ ଦେଖୁନ୍ ଇଟା। ପ୍ରିମିୟମ ଶାଢ଼ୀ ହେ। ହଁ। ଏଇ ଦେଖୁନ୍ ଯେନ୍ ସେ ସୂତାଟା ଦେଖୁନ୍, ରୂପା ସୂତା ଏଥି ଲାଗିଥିସି। ନାଇଁ, ଇଟା ରୂପା ସୂତା ନାଇଁ ଲାଗିଥାଏ। ଇଟା ସିଲଭର କୋଟେଡ୍ ହେ। କୋଟେଡ୍ ହେ। ଦେଖୁନ୍। ଏଟା ତାର ଆଁଚଲ। ଇଟା ଆଁଚଲ ହେ। ତାର ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସବା। ଆଉ ଇଟା ବଡି ଦେଖୁନ୍, ସିଲଭର କୋଟେଡ୍ ଦେଖୁନ୍, ଆଁଖ ପିତିଲେ ଯିବା। ମୋବାଇଲ ତ ଜଣା ପଡୁଥିବା କି ନାଇଁ, ଯେନ୍ତା ଦିଶୁଛେ ଟିକେ ଦେଖୁନ୍, ଚମକରେ ଦେଖୁନ୍, ଆଁଖ ପିତିଲେ ଯିବା ନା ବସନ୍। ଏଇଟା ସେ ଶାଢ଼ୀ ଦେଖୁନ୍। ଏଟା ସିଲଭର କୋଟେଡ୍ ହେ। Silver coated. ଏଟା ମାତ୍ର ତାର ରେଟ୍ ହଉଛେ 26,000 ଟଙ୍କା। 26,000 ଟଙ୍କାରେ? ଏଟା ମାତ୍ର 26,000। ଏଟା ତ ମୁଇଁ ଯେନ୍ ଶାଢ଼ୀ ଦେଖାଲେ ତ 40,000 ଉପରେ ହେଇଥିବା କେଁ ଭାବୁଥିଲି, ଦେଖୁନ୍। ଆର୍ ଯେନ୍ଟା ଅରିଜିନାଲ ସିଲଭର କୋଟେଡ୍ ଶାଢ଼ୀ ଆଏସି, ହଁ, ଯେନ୍ଟା କି ଟିକେ ଆଗରୁ କହୁଥିଲ କି ରୂପାର ତାରରେ ବୁନସି। ହଁ, ଏଇଟା ସେଟା କେଁ? ଇଟା ସେଟା। ଇଟା ଅରିଜିନାଲ ରୂପା ତାର ଲାଗିଛେ। ଦେଖୁନ୍, ଇତାର ଚମକ ଆର୍ ଇତାର ଚମକ ବହୁତ ଅନ୍ତର ଅଛେ। ପୁରା ଜମିନ ଆସମାନ ଫରକ ହେଇଗଲା। ଜମିନ ଆସମାନର ଅନ୍ତର ଅଛେ। ଏଟା ଗୁନ୍ଦାଲ ପାଏନ୍ ବାଇ ଦିଛେ ବେଲେ ଏଟା ପୁରା ସଫା ପାଏନ୍ ବାଇ ଦିଛେ ପୁରା। ହଁ। ଏତ୍କି ଫରକ। ହେତ୍କି। ଅରିଜିନାଲ ଅରିଜିନାଲ ହେ, ଡୁପ୍ଲିକେଟ ଡୁପ୍ଲିକେଟ ହେ। ହଁ। ଦେଖୁନ୍, ଇଟା ଅରିଜିନାଲ ରୂପାର ତାର ଲାଗିଛେ। ଇଟା ଅରିଜିନାଲ ରୂପାର ତାର ଲାଗିଛେ। ଇଟା ହେଲା ଆଁଚଲ ଦେଖୁନ୍, ସିଲଭର କୋଟେଡ୍ ଦେଖୁନ୍, ଯେନ୍ଟା ତାର ମାନେ ହେଭି କଲେକ୍ସନ ଦେଖୁନ୍ ଇଟା। ପୁରା ହେଭି କଲେକ୍ସନ। ଆର୍ ବଡିଟା ବି ଦେଖୁନ୍, ପୁରା ଚମକ ଦେଖୁନ୍, ପୁରା ଲାଇଟ୍ ଲାଗିଛେ। ଚମକ ବି ଅଲଗା ହେବା। ଅଲଗା। ଆର୍ ଇତାର ରେଟ୍ ଗଜବ ରେଟ୍ ହେ। କେତେ ରେଟ୍ ଅଛେ? ମାତ୍ର 45,000 ଟଙ୍କା। 45,000 ଟଙ୍କା ଶାଢ଼ୀ ବି ମିଲୁଛେ। ମାତ୍ର 45,000। ସିଲଭର କୋଟେଡ୍ ଦେଖୁନ୍, ମାତ୍ର 45,000 ଟଙ୍କା ସିଲଭର କୋଟେଡ୍ ଦେଖୁନ୍ ଶାଢ଼ୀ। ସିଲଭର କୋଟେଡ୍‌ର ମାତ୍ର 45,000। ଦେଖାବାରେ ମୋର୍ ମୋଟିଭ ଇଟା, ହଁ, ବହୁତ ଲୋକ୍ ମତେ କମେଣ୍ଟ କଲେ, ହଁ, ଇଟା ଆଜ୍ଞା ନାଇଁ ହେଇଥିବା ବୋଲି। ହଁ। ବେଲେ ଦୁଇଟା ଅନ୍ତର କରି କରି ମୁଇଁ ଦେଖିଛେ। ଇଟା ବି ସିଲଭର କୋଟେଡ୍ ହେ, ହଁ, ଇଟା original silver coated. Silver coated. ସେଥିର୍ଲାଗି ବୋଲେ ଏତ୍କି ରେଟ୍‌ର ଡିଫରେନ୍ସ ଅଛି। ରେଟ୍‌ର ଡିଫରେନ୍ସ। 20,000 ଟଙ୍କାର ରେଟ୍‌ର ଡିଫରେନ୍ସ। ଡିଫରେନ୍ସ ଅଛି। ସେଥିର୍ଲାଗି ବୋଲେ ଆପଣମାନେ ଜାନିଥିବେ ଶିବାନୀ ମେହେର ନାନୀ ଘର ଦୁକାନ ଇଥିର୍ଲାଗି ଫେମସ୍ ଯେ ସବୁନୁ ଶସ୍ତା ମିଲସି ବୋଲି। ଆଉ ବହୁତ ଲୋକ୍ କମେଣ୍ଟ ବି ଇଟା କରିଥିଲେ କି ଆପଣ ଠକୁଛନ୍। ଆଉ ଯେନ୍ ମାନେ କମେଣ୍ଟ କରିଥିଲେ ତାଙ୍କୁ ଆଜି ମୁଇଁ ଇଟା କହୁଛେ, ସେମାନେ ମୋର୍ ନିକେ ଭିଜିଟ କରୁନ୍, ସେମାନଙ୍କୁ ମୁଇଁ ଦେଖାମି। କେତେ ଶସ୍ତା? ଯେନ୍ଟା ମୁଇଁ ଠକୁଛେଁ କି ରିଅଲ କଥା କହୁଛେଁ, ଡୁପ୍ଲିକେଟ ସାମାନ ଦଉଛେଁ। ହଁ। ସେମାନଙ୍କୁ ସେଟା ବି ସେମାନେ ଜାନି ପାରବେ। ଜାନି ପାରବେ। ଦେଖୁନ୍, ଆପଣ ଭିଡିଓରେ ପ୍ରୁଫ କରିକି ଦେଖେଇଦେଲେ। ଦେଖୁନ୍, ଏନ୍ତାଟା ବି ଆଉ ଯେ ମାର୍କେଟରେ ଆପଣମାନେ ଏନ୍ତାଟା ଦେଖୁଛନ୍ ଆଉ ଇ ସାଙ୍ଗେ କମ୍ପେୟାର କଲେ ତ ନାଇଁ ହୁଏ, ସେଥିର୍ଲାଗି ବୋଲି ଦାଦା ନିଜେ ଏଟା ଦେଖେଇଦେଲେ। ଦେଖୁନ୍। ଏଟା ଆମର ଟିସୁ। ଟିସୁ। ଦେଖୁନ୍। ଟିସୁ ଶାଢ଼ୀ ଆମର। ଫୁଲ୍ ଟିସୁ ନା, ଫୁଲ୍ ଟିସୁ, ଫୁଲ୍ ଟିସୁ। ଫୁଲ୍ ଟିସୁ। ଏଟା ଦେଖୁନ୍। ମାତ୍ର 25,000 ଟଙ୍କାରେ। 25,000ରେ ଦେଖୁନ୍, ଫୁଲ୍ ଟିସୁ, ବିହାଘରିଆ ସ୍ପେଶାଲ। ମେହେନ୍ଦି କଲରରେ ଅଛେ ଦେଖୁନ୍। ତାର କପଡ଼ାର କ୍ୱାଲିଟି କେନ୍ତା ଅଛେ, ଗ୍ଲେଜ୍ ଅଲଗା ହଉଛେ ପୁରା। ଆମେ ଯେନ୍ଟା ରଖସୁଁ, ଫାଇନ୍ କ୍ୱାଲିଟି ରଖସୁଁ, ହାଲକା କ୍ୱାଲିଟି ନାଇଁ ରଖୁଁ। କମ୍ପ୍ଲେନ୍ ଗୁଟେ ବି ନାଇଁ ବୋଲୁନ୍। ହଁ। ଫୁଲ୍ ଟିସୁ ଦେଖୁନ୍, ମାତ୍ର 25,000 ଟଙ୍କାରେ। ଏଟା ଗୁଟେ ହାଫ୍ ହାଫ୍ ଡିଜାଇନ ଟାଇପର ଅଛେ, ବର୍ଡର ବାଲା। ଏଟା ବି ମାତ୍ର 25,000 ଟଙ୍କା। ଏଥି ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ। ଏଥି ବି ଶାୟଦ ଥାଇ ପାରେ। ମୁଇଁ ଧ୍ୟାନ ତ ନାଇଁ ଦେଲି। ନାଇଁ ନ। ନାଇଁ, ନାଇଁ, ନାଇଁ। 25 କି କେତେ ଦେଖବାକେ ପଡ଼ବା ବ୍ଲାଉଜ ପିସ୍ ୱାର୍କ। ବେଶୀ ବି ହେଇଥାଇପାରେ। 25। 25,000 ଦେଖୁନ୍, ପୁରା ଶସ୍ତା ରେଟ୍। ବ୍ଲାଉଜ ପିସ୍ ୱାର୍କ ଥିଲା ବାଲା ଫୁଲ୍ ଟିସୁ ଦେଖୁନ୍, ମାତ୍ର 25,000 ଟଙ୍କାରେ। ଏଟା ହେଲା ଆଞ୍ଚଲ। ଦେଖ। ଆର୍ ତାର ହେଲା ତାର ପୁରା ବଡିରେ ଦେଖୁନ୍। 25,000ରେ ବ୍ଲାଉଜ ପିସ୍ ୱାର୍କ ଥିଲା ଫୁଲ୍ ଟିସୁ ଦେଖୁନ୍। ଆପଣ ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନ, ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଟେରାକୋଟାରେ ଦେଖୁନ୍। କେନ୍ତା ଚମକ ଅଛେ ଦେଖୁନ୍। ଶାଢ଼ୀର କେନ୍ତା ଚମକ ଅଛେ ଦେଖୁନ୍। ଟେରାକୋଟା ଡିଜାଇନ ଦେଖୁନ୍, ଚକ୍ର ଅଛେ। କପଡ଼ାର କ୍ୱାଲିଟି ମୁଇଁ ଯେନ୍ଟା ଦେଖାମି, ଏକ ନମ୍ବର ହିଁ ଦେଖାମି। ଏକ ନମ୍ବର ହିଁ ଦେଖାମି। ଦୁଇ ନମ୍ବର କ୍ୱାଲିଟି ମୁଇଁ ନାଇଁ ଦେଖାଏ। ଏଟା ହେଲା ଦେଖୁନ୍ ଆଁଚଲ। ଦେଖୁନ୍। ଦେଖୁନ୍ ତାର ଆଁଚଲ। ଏ ତାର ବଡି। ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ମାତ୍ର 27,000 ଟଙ୍କା। 27,000 ଟଙ୍କା ଦେଖୁନ୍, ଫୁଲ୍ ଟିସୁର ଦେଖୁନ୍, କ୍ୱାଲିଟି ଦେଖୁନ୍, ଇ ଲେଭେଲର ଶାଢ଼ୀ ମିଲସି ବୋଲି ଦେଖୁନ୍, ଆପଣମାନେ ଜାନିଥାଉନ୍ ତାଙ୍କର ଦୁକାନରେ। ସିଲଭର କୋଟେଡ୍, ଅରିଜିନାଲ ସିଲଭର କୋଟେଡ୍, ସବୁ ପ୍ରକାର ଶାଢ଼ୀ ଦେଖୁନ୍, ବିହାଘରିଆ ସ୍ପେଶାଲ। ଟିସୁରେ ବି ବହୁତ ଅଛେ। ମୁଇଁ ୟୁନିକ୍ ୟୁନିକ୍ ଟିକେ ଦେଖଉଛେ। ଆଜି ଖାଲି ୟୁନିକ୍ ୟୁନିକ୍ ଶାଢ଼ୀ ଦେଖା। ଟିସୁର। ମହୁଲ ବେଟା। ମହୁଲ ବେଟା ଶାଢ଼ୀ ଦେଖ, ଫୁଲ୍ ଟିସୁ। ଫୁଲ୍ ଟିସୁ ମହୁଲ ବେଟା। କଲରଟା ଦେଖୁନ୍। ଏକ ନମ୍ବର, ପୁରା ଅରିଜିନାଲ ଫୁଲ୍ ଟିସୁର କଲର, ଇଟା ହିଁ ସବସେ ପହଲା ପସନ୍ଦ କରସନ୍ ଦେଖୁନ୍। 27,000 ଟଙ୍କା। 27,000 ଟଙ୍କା ଦେଖୁନ୍, ମହୁଲ ବେଟା ଫୁଲ୍ ଟିସୁରେ। ଏଟାର ମେହେନ୍ଦି କଲର। ଏଟା ମେହେନ୍ଦି କଲର। ହେଇ ମହୁଲ ବେଟା। ମହୁଲ ବେଟାର ମେହେନ୍ଦି କଲର ବି ଆଭେଲେବଲ ଅଛେ ଦେଖୁନ୍। ବିହାଘରିଆ ସ୍ପେଶାଲ। ମାତ୍ର ଏଇଟା ବି 27,000। ଏଇଟା ବି 27,000 ଟଙ୍କା। ଆଉ ଗୁଟେ ଏଇଟା, ଏଇଟା ତ ଆଗରୁ ଦେଖି ବି ଥିବେ, ଏତ୍କି ଡିମାଣ୍ଡ ହେସି ଆମର ଇ ଶାଢ଼ୀଟା, ହଁ। ଆମେ ପୁରେଇ ନାଇଁ ପାରୁଁ ସହଜେ। ସ୍ୱସ୍ତିକ ଡିଜାଇନ ଦେଖୁନ୍, ସବୁ ପ୍ରକାର ସ୍ୱସ୍ତିକ ମୁଦ୍ରାରେ। ଏଇଟା ସେ ଆମର ସେଲିବ୍ରିଟି ମାନେ ସେଲିବ୍ରିଟି ଚଏସର ଶାଢ଼ୀ ଏଇଟା। ହଁ। ଦେଖୁନ୍। ଫୁଲ୍ ଟିସୁ, ଆଉ ଆଁଚଲଟା ହେଇଛେ ମାନବାର ପଡ଼ବା, ଯେନ୍ ଆଁଚଲଟେ ହେଇଛେ ବି, କେଡ଼େ ଆଁଚଲ କେନ୍ତା କାମ ହେଇଛେ ଦେଖୁନ୍। ଏଇଟା ବି ମାତ୍ର 27,000 ଟଙ୍କା। ମାତ୍ର 27,000 ଟଙ୍କା ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍‌ରେ ୱାର୍କ ଆଏବା। ବ୍ଲାଉଜ ପିସ୍ ୱାର୍କ ବାଲା ଫୁଲ୍ ଟିସୁ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରେ। ଏଇଟା ଗଲା ଟିସୁ ଉପରେ। ଟିସୁ ଉପରେ ତ ଗଲା। ଆମର ପାଖେ ଏନ୍ତି ପାଟ ମାନେ ବି ମିଲି ଯାଉଛେ। କାହିଁ ନାଇଁ ଦେଖିଥିବେ ଏନ୍ତି ପାଟ। ଏଇଟା ତ ପହଲା ଦେଖବାରେ ମିଲୁଛେ ଏନ୍ତା ପାଟ ଦେଖୁନ୍। କେତେ ଚଉଡ଼ା ବର୍ଡର ଅଛେ ଦେଖୁନ୍। କାଣେ ପୁରା ଚଉଡ଼ା ବର୍ଡର। ପୁରା କାଣେ ଚଉଡ଼ା ହେବା। ଆର ଥର ଆମେ ରେଟ୍ ଶୋ ନାଇଁ କରି ସେ ଦେଖେଇଥିଲୁ। ଆଉ ବହୁତ ଲୋକ ପଚରଉଥିଲେ ବି ରେଟ୍ ମାନେ ବି। ରେଟ୍ କହୁନ୍, ରେଟ୍ କହୁନ୍ ବୋଲି, ଆର ଥର ରେଟ୍ ନାଇଁ ମାରିଦେ ବୋଲି ନାଇଁ କହି। ମାତ୍ର 15,000 ଟଙ୍କା। 15,000 ଟଙ୍କା ଦେଖୁନ୍। ଏଇଟା କ୍ୟା ପାଟ କହେସନ୍ କି? ଏଇଟା ଇକତର। ଇକତର। ଇକତ ବୋଲଛେ। ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ। ଏଟା ନାଁଟା ପାସରି ଦେଖୁନ୍। ପଞ୍ଚମପଲ୍ଲୀ ପିଓର ପାଟରେ ଦେଖୁନ୍। କେତେ କହିଲେ କି? 15,000। 15,000 ଟଙ୍କା ଦେଖୁନ୍, ପଞ୍ଚମପଲ୍ଲୀ ପାଟ। ଆଉ ତାର ଆଁଚଲଟା? ପଞ୍ଚମପଲ୍ଲୀର। ତାର ଏଇଟା ଗୁଟେ ସେମ୍ ଟୁ ସେମ୍ କଲର ଅଛେ। ତାର ଆଉ ବି କଲର ମାନେ ଅଛେ। ପଞ୍ଚମପଲ୍ଲୀର ଆଉ ଗୁଟେ ପାଟ ଦେଖଉଛେ। କେତେ ବଢ଼ିଆ ଦିଶବା ଇଏ। କ୍ୱାଲିଟି ଅଛେ ଶାଢ଼ୀରେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ହେଲା ଆଁଚଲ। ମୋର୍ ପାଖେ ପଞ୍ଚମପଲ୍ଲୀର ପାଟ ମାନେ ବି ଅଛେ। ହଁ। ଶସ୍ତା ଶସ୍ତା ରେଟ୍‌ରେ ଅଛେ। 11,000, 12,000, 13,000ରେ ବି ଅଛେ। ଲେକିନ୍ ଏଟା ହେଭି କାମ। ଏଟା ହେଭି କାମର ଏ। ଏଟା ହାଫ୍ ଟିସୁରେ ଅଛେ ଲାଗୁଛେ। ହାଫ୍ ଟିସୁ ବି ଏ। ମାତ୍ର 19,000 ଟଙ୍କା। 19,000 ଟଙ୍କା ଦେଖୁନ୍, ପଞ୍ଚମପଲ୍ଲୀର ହାଫ୍ ଟିସୁ। 19,000। ସେଟା ବି ହାଫ୍ ଟିସୁରେ ଆଏବା। ହଁ। ଲେକିନ୍ ରେଟ୍ ମାନେ କମ୍ କମ୍‌ର ବି ଅଛେ। କମ୍ କମ୍‌ର ବି ଅଛେ। ସେଟା ଆପଣମାନେ ଆଇଲେ ସେଟା ଦୁକାନରେ ଦେଖି ପାରବେ। ଟାଇପ୍‌ରେ ଆମର ପାଖେ ଇ ଟାଇପ୍‌ର ବି ମିଲିଯିବା ହାଫ୍ ଟିସୁରେ ମିନି ବୁଟି। ହାଫ୍ ଟିସୁରେ ଦେଖୁନ୍ ମିନି ବୁଟି। ମିନି ବୁଟି ଆସିଯିବା। ତାପରେ ଏଇଟା କୋଣାର୍କ ମଡେଲର ପିଓର ପାଟ। ପିଓର, ଏଇଟା ସବୁ ପିଓରରେ ଦେଖଉଛେ। ପିଓର ପାଟରେ ଆସିଯିବା। ଏଇଟା ଖାଲି ଭିଡିଓ ଲମ୍ବା ହେଇଯିବା ବୋଲି ମୁଇଁ ଖାଲି ଦେଖା ହଉଛେ ଆପଣମାନେ। ଟ୍ରେନ୍ ଏନ୍ତାନ ଦେଖଉଛେ। ଦେଖୁନ୍। ଆଉ ତାଙ୍କର ଫଙ୍କସନ୍ ବି ଅଛେ, ଆଟେଣ୍ଡ କରବେ। ଏକ ସେ ଏକ ଡିଜାଇନ ଅଛେ, ଏକ ସେ ଏକ କ୍ୱାଲିଟି ଅଛେ। ଯେନ୍ତା ଚାହିଁବେ ହେନ୍ତି ମିଲିଯିବା। ପିଓର ପାଟ ମାନେ ଏଟା? ପିଓର ପାଟ ଏ। ଦେଖୁନ୍, ବିହାଘରିଆ ଲାଗି ସ୍ପେଶାଲ ହଲଦିଆ, ହଲଦିଆ କଲର ମାନେ କହେସନ୍। ଏ ପିଓର ପାଟରେ ଅଛେ, ଦେଖୁନ୍, ହଲଦିଆ କଲରରେ ବି ପିଓର ପାଟ। ଏଟା ରେୟାରେଷ୍ଟ ମିଲସି, ବହୁତ କମ୍ ମିଲସି, ଦେଖୁନ୍, ପିଓର ପାଟ। ଦେଖୁନ୍, ଏଟା ହାଫ୍ ହାଫ୍ ଡିଜାଇନରେ ବ୍ଲାଉଜ ପିସ୍ ୱାର୍କରେ ଅଛେ। ସବୁ ଇହାଦେ ନୂଆ ଫ୍ରେଶ, ଆମର ହର ହପ୍ତା ଚେଞ୍ଜ ହେଇଯାଏସି ଡିଜାଇନ। ପ୍ରତ୍ୟେକ ହପ୍ତା ପୁରା ସବୁ ଶାଢ଼ୀ ଅପଡେଟ୍ ହେଇଯାଏସି ପୁରା। ଅପଡେଟ୍ ହେଇଯିବା। ଯେନ୍ଟା ହାଫ୍ ହାଫ୍‌ରେ ଅଛେ। ଦେଖୁନ୍, ଶାଢ଼ୀ ପୁରା ଗର୍ଜିୟସ୍ ଲାଗବା। ଆଚ୍ଛା, ଦେଖୁନ୍, ପୁରା ଗର୍ଜିୟସ୍ ଲାଗୁଛେ ବି, କଲର ବି ପୁରା ବହୁତ ବ୍ରାଇଟନେସ୍ ଆଉଛେ କଲରର। ପିନ୍ଧିଦେବେ ହେଲେ ପୁରା ଏକଦମ ବଢ଼ିଆ ଲାଗବା। ପଚରଉଥିବେ ବି ଆଲୁ। ମାତ୍ର 17,500। 17,500। ଦେଖୁନ୍, କେତେ ବଢ଼ିଆ ଶାଢ଼ୀଟା ଆପଣମାନେ ଘିନି ପାରବେ। 17,500। ୱିଥ୍ ବ୍ଲାଉଜରେ ବି ୱାର୍କ। ବ୍ଲାଉଜରେ ବି ୱାର୍କ ଆସବା, ଦେଖୁନ୍। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ରେଟ୍ ଠିକ୍ ଅଛେ ତ? ଆମେ ମିକ୍ସ ପାଟ। ମିକ୍ସ ପାଟ ବି ଦେଖୁନ୍, ବହୁତ ବଢ଼ିଆ ଭେରାଇଟି ତାଙ୍କର। ହାଫ୍ ହାଫ୍ କ୍ୱାଲିଟିରେ ଅଛେ। ହାଫ୍ ହାଫ୍ ଡିଜାଇନରେ ଅଛେ ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଡିଜାଇନରେ ଅଛେ। ଚଉଡ଼ା ଧଡ଼ି ଟାଇପର ଡିଜାଇନ ବି। ଆର୍ ନୂଆ ଡିଜାଇନ ଅଛେ ଦେଖୁନ୍, ଏନ୍ତା ମିକ୍ସ ପାଟ କାହିଁ। ଜିନା ପାଟ ଟାଇପର। ଜିନା ପାଟ ମଡେଲର ଦେଖୁନ୍ ଇଟା। ଜିନା ପାଟ। ଆମର ନୁ ଅରିଜିନାଲ ବି ମିଲବା, ଆର୍ ମିକ୍ସରେ ବି। ମିକ୍ସରେ। ମିକ୍ସରେ। ମିକ୍ସରେ ଏଟା। ଦେଖୁନ୍, ଏଟା ମିକ୍ସର ଜିନା ପାଟ, ପୁରା ଯେନ୍ଟା ପିଓର କହେସନ୍, ଜିନା ପାଟ। ଏଟା ମିକ୍ସରେ ଅଛେ ଦେଖୁନ୍। ମିକ୍ସରେ ଅଛେ। ଲେକିନ୍ ଅରିଜିନାଲକେ ବି ହରେଇ ଦେବା ଯେତ୍କି ସାଇନିଂ ଆଉଛେ ଇଏ। ଏଟା ଗୁଟେ ଦେଖୁନ୍, ଟ୍ରିପଲ ଧଡ଼ିରେ ମିକ୍ସ ପାଟ ଦେଖଉଛେ। ହଁ। ମାତ୍ର ଇତାର ରେଟ୍ ହଉଛେ 10,000 ଟଙ୍କା। 10,000 ଟଙ୍କା ଦେଖୁନ୍, ଛଅ ଧଡ଼ିର ଶାଢ଼ୀ ଦେଖୁନ୍। ଛଅ ଧଡ଼ିର। ତାର ଆଗରୁ ମିକ୍ସରେ କେହି ନାଇଁ ଦେଖେଇଥିବେ। ଏଟା ଫାର୍ଷ୍ଟ ଟାଇମ୍ ଦେଖବାର୍ ମିଲୁଛେ ଆଞ୍ଚଲ। ଆଉ ବଡ଼ ଦେଖୁନ୍, ଛଅ ଧଡ଼ି ବାଲା ମିକ୍ସ ପାଟ। ମାତ୍ର 10,000। 10,000 ଟଙ୍କାରେ। ତାରପରେ ଦେଖମା। ତାପରେ ଆଉ ଗୁଟେ ମୁଇଁ ଦେଖଉଛେଁ, ନୂଆ ଜିନିଷଟେ ଦେଖଉଛେଁ, ମିକ୍ସରେ ହାଫ୍ ଟିସୁ। ମିକ୍ସରେ ହାଫ୍ ଟିସୁ? ମିକ୍ସରେ ହାଫ୍ ଟିସୁ। ଦେଖୁନ୍, ଦେଖୁନ୍, କେନ୍ତା କମ୍ବିନେସନରେ ବି ଆସିଗଲା, ଦେଖୁନ୍, ମିକ୍ସରେ ହାଫ୍ ଟିସୁ। ଚାର୍ ପିସ୍ ଆସିଥିଲା, ତିନ୍ ପିସ୍ ସରିଗଲାନ, କାଲି ହିଁ ଆସିଥିଲା। ହଁ। ତିନ୍ ପିସ୍ ନେଇଗଲେ। ଭିଡିଓ ନାଇଁ ବନାବାର ଆଗରୁ ସରିଗଲାନ, ଦେଖୁନ୍। ହଁ। ଏତ୍କି ଡିମାଣ୍ଡ, ଏତ୍କି ଦେଖଲେ କି ପହଲା ପସନ୍ଦ କରି ଦଉଛନ୍, ହେନ୍ତା ଶାଢ଼ୀଟେ ଏଇଟା। ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଞ୍ଚଲ ଏଇଟା। ମିକ୍ସରେ ହାଫ୍ ଟିସୁ ବହୁତ ବଢ଼ିଆ ଦିଶୁଛେ। ତାର ଗୁଟେ ପିସ୍ ବଞ୍ଚିଛେ, ହେଲେ ଏଇଟା ଦେଖେଇ ଦଉଛେ। ଯେ ଆଘ ବୁକ୍ କରବା ତାହାର ହିଁ ହେବା। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍। ତାରପରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ମିକ୍ସର ବି କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛେ ଆଭେଲେବଲ୍। ଦେଖୁନ୍, ଯେନ୍ତା ଭେରାଇଟି ଖୁଜବେ, ପାଟର, ବିହାଘରିଆ ସ୍ପେଶାଲ ସବୁ କଲେକ୍ସନ ଆଭେଲେବଲ୍ ରହୁଛେ। ଆମର ପାଖେ ଏନ୍ତି ଇଟା କାଣା ବୋଲସନ୍, ଇତାର ମୁଇଁ ନାଁଟା ଭୁଲି ଯାଇଛେ। ଇଟା ଅରିଜିନାଲ ହେ, ମିକ୍ସ ନୁହେଁ। ମିନି ବୁଟି କାଣା, ବମକେ କାଣା ବୁଟି, ଏଟା ଶ୍ରୀମନ୍ଦିର। ବମକେ ନୁହେଁ। ଇଟାକେ କାଁ ଶାଢ଼ୀ ବୋଲସନ୍? ପାସରି ଦେଇଛନ୍, ଯେ ଜାନିଛନ୍ ନାଁରେ କମେଣ୍ଟ କହେବେ। ଏଟା ହେଲା ଆଞ୍ଚଲ। ହେନ୍ତି ଟାଇପର ବି। ସୋର ରଖିଛନ୍, ଲେକିନ୍ ନିହାତି ମନେ ନା ପଡ଼ବା। ରାମା କାଁ ଦେଉଳ ବୋଲସନ୍ ଇଟାକେ ଗୁଟେ। ଇଟା ଅରିଜିନାଲରେ ଅଛେ, ଇତାର ମିକ୍ସରେ ବି ମୋର୍ ପାଖେ ଅଛେ। ପିଓର ପାଟ। ତାର ମିକ୍ସରେ ବି ମୋର୍ ପାଖେ ଅଛେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ମିକ୍ସରେ। ଇଟା ମିକ୍ସରେ। ଏଇଟା ଦେଖୁନ୍। ପିଓର ଅରିଜିନାଲ ହେଲା, ଇଟା ମିକ୍ସ। ଏଇଟା ଅରିଜିନାଲ, ଏଇଟା ମିକ୍ସ ଦେଖୁନ୍। ଦେଖୁନ୍। ନିଜେ ନାଇଁ କହେଲେ ଜାନି ନାଇଁ ପାରନ୍ ଫରକଟା କାଣା ଇଏ। ହଁ। ଏତ୍କି ତାର ମାନେ ସେମ୍ ଟୁ ସେମ୍ କାମ କରା ହଉଛି। Same to same. ଦେଖାବାର ଅନ୍ତର ଇଟା। ଏଇଟା ଦେଖୁନ୍। ତାପରେ ଆମର ପାଖେ ପହଲା ଭିଡିଓରେ ଦେଖିଛୁ। ଆମର ତ 480 ଟଙ୍କାରେ ଶୁରୁ ହେଇଯାଏସି। ହଁ। ସେ ସବୁ ଭେରାଇଟି ନାଇଁ ଦେଖୁଁ। ହଁ। ଯେନ୍ତା ଏଇ ଟାଇପର। ସେଟା ଦୁକାନକେ ଆଇଲେ ସେଟା ଦେଖି ପାରବେ। ହଁ। 480 ଟଙ୍କାରେ, 500 ଟଙ୍କାରେ, 600 ଟଙ୍କାରେ, 700 ଟଙ୍କାରେ, 800, 1000, 900, ଯେନ୍ତା ଭେରାଇଟି। 1500, 1700, 2000 ଟଙ୍କାରେ ବି ମିଲି ଯାଏସି। ହଁ। ପେଚୱାର୍କ ଶାଢ଼ୀ ମାନେ ସିଆଡ଼େ ଅଛେ। ପେଚୱାର୍କର ଶାଢ଼ୀ ବି ଏଟା ଆମେ ଭିଡିଓରେ ନା ଦେଖୁ, ବାକି ଯେନ୍ତା ଫଟୋ ଅଛେ ଏନ୍ତା ବାହାରବା ଦେଖୁନ୍। 1400 ଟଙ୍କାରୁ ଶୁରୁ ହେଇଯାଏ। ପେଚୱାର୍କ 1400 ଟଙ୍କାରୁ ଦେଖୁନ୍, ମାତ୍ର 1400 ଟଙ୍କାରୁ ଶୁରୁ ହେଇଯାଉଛେ। ଏଇଟା ଦେଖୁନ୍, ଆମର ଶାଢ଼ୀ ଦେଖୁନ୍, ମାତ୍ର 2500 ଟଙ୍କାରେ। 2500? 2500। ଏ ଦେଖୁନ୍। ମାତ୍ର 2800। 2800 ଟଙ୍କା। କ୍ୱାଲିଟି ଏକଦମ ଏକ ନମ୍ବର ରହେବା। କ୍ୱାଲିଟିରେ ଆମର ଏଇଟା କମ୍ପ୍ରୋମାଇଜ ନା ହୁଏ। କମ୍ପ୍ରୋମାଇଜ ନାଇଁ ହୁଏ। ଆର୍ ରେଟ୍‌ରେ ପଛେ କମ୍ ହେଇଯିବା, ଲେକିନ୍ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ। 2900 ଟଙ୍କାରେ। 2900 ଟଙ୍କାରେ ଦେଖୁନ୍। ସବୁ ଯେନ୍ ଡିଜାଇନ ଦେଖିବେ, ସେଇ ଡିଜାଇନ। ସେ ଡିଜାଇନ ହିଁ ପସନ୍ଦ ଲାଗବା। 2400 ଟଙ୍କାରେ ଅଛି। 2400 ଟଙ୍କାରେ। ତ ସବୁ ଦେଖେଇ କରି ଆମେ ଟାଇମ ପାସ୍ କଲେ କିଛି କାମ ନାଇଁ ଦିଏ। ଇଟା ଆସିକରି ଭିଜିଟ କରବେ ବେଲେ ଦେଖିବେ ବେଲେ ଖାଲି ଆଇଡିଆ ଦିଆ ହଉଛେ ଏନ୍ତା ମାନେ ମିଲସି ବୋଲି। ଇ ଟାଇପର ମିଲସି। ତାପରେ ଏମିତି ପଟା ଧଡ଼ିରେ ମିଲସି। ହଁ, ପେପର ବର୍ଡର ଦେଖବାର ଦେନ୍। ଦେଖୁନ୍, ପେପର ବର୍ଡରର ମିଲସି, 4000 ଟଙ୍କା। 4000, 120 ସୂତା, ପୁରା ଫାଇନ ସୂତା। ଦେଖୁନ୍, ଇଟା ପିଙ୍କ କଲରରେ ଅଛେ। ତାର ବହୁତ ଡିଜାଇନ ଅଛି। ଇଟା ଗୁଟେ ଟେରାକୋଟା ଡିଜାଇନରେ ଅଛେ। ହଁ। ମାତ୍ର 3300 ଟଙ୍କାରେ। ଇଦି ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସିବା, ଦେଖୁନ୍ ଇଦି। ଇଟା ବି ଟେରାକୋଟାରେ ଅଛେ। ହଁ। ଇଟା ବି 3300 ଟଙ୍କାରେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟାରେ 3300 ଟଙ୍କାରେ। ଇଟା ଗୁଟେ ଦେଖୁନ୍। 4400 ଟଙ୍କାରେ। 4400 ଟଙ୍କାରେ ଦେଖୁନ୍ ଇଟା। କେତେ ବଡ଼ା ସେ ଫେସ୍‌ର ଡିଜାଇନ, ଗୁଲାପ ଫୁଲ ଡିଜାଇନ ହେଇଛେ ଦେଖୁନ୍। ଦେଖୁନ୍, ଇଟା ଗୁଟେ ପୁରା ଫାଇନ କ୍ୱାଲିଟିର ଏ। ଫାଇନ କ୍ୱାଲିଟିର। 4200 ଟଙ୍କାରେ। ମାତ୍ର 4200 ଟଙ୍କାରେ ଦେଖୁନ୍ ଇଟା। କେନ୍ତା ଲାଗୁଛେ ଦେଖୁନ୍ ଆଞ୍ଚଲ ବି। କେନ୍ତା ଆଞ୍ଚଲ। ଆର୍ ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ନେଲେ କି ନାଇଁ ସେ ଡିଜାଇନ ମାନେ। ଇ ଏନ୍ତା ପେପର ବର୍ଡର ବି ଡିଜାଇନ ଦେଖୁନ୍, କେତେ କେତେ ଷ୍ଟକ୍ ଅଛେ, ପୁରା ଯୁଡ଼େ ପୁରା, ଇଟା ପୁରା ପେକ୍ ଅଛେ ଇଟା ଦେଖୁନ୍। ପେପର ବର୍ଡରରେ ବି ଦୁଇଟା ତିନିଟା ଥାପି ପୁରା ପେକ୍ ଅଛେ। ଆଜ୍ଞା ଦେଖୁନ୍। ଆଉ ଟିକେ ଉଞ୍ଚା ରେଟ୍ କି ଯିମା। ଶାଢ଼ୀ, ତାରପରେ ଯିମା ଉଚ୍ଚାର ଟିକେ। ଦେଖୁନ୍ ଇଟା ହରିଣ ଶାଢ଼ୀ ଅଛେ। ମାତ୍ର ଇଟା 4000 ଟଙ୍କାରେ। 4000 ଟଙ୍କାରେ। ଇଟା ଟେରାକୋଟାରେ ଅଛେ। ଇଟା ଗୁଟେ ଦେଖୁନ୍। ଟେରାକୋଟା ଚକ୍ର। 4700 ଟଙ୍କାରେ ଅଛେ। 4700 ଟଙ୍କାରେ। 4700 ଟଙ୍କାରେ ଅଛେ। ଇଟା ଗୁଟେ ଦେଖୁନ୍। ଶାଢ଼ୀର କ୍ୱାଲିଟି ଦେଖୁନ୍, ଇଟା ବି 4700 ଟଙ୍କା। 4700। ପୁରା 120, 120। 120, 120 ସୂତାର ଦେଖୁନ୍, ପୁରା ବଢ଼ିଆ ଅଛେ। କ୍ୱାଲିଟି ଏକ ନମ୍ବର ଆଏବା। ଆଜି ବେଶୀ ହେଭି ରେଞ୍ଜର ନାଇଁ ଦେଖୁନ୍, ଏଇ 5000, 6000 ଭିତରେ ଦେଖମା। ଇଟା ଗୁଟେ ଦେଖୁନ୍, ମାଛ ଧଡ଼ିରେ ଅଛେ। କେନ୍ତା ଆମ ଗାଁ ଏନ୍ତା ଡିଜାଇନ ହେଇଛେ। ଡିଜାଇନ ଅଛେ ଦେଖୁନ୍। ତାର ସାଇନିଂ ଦେଖୁନ୍ କେନ୍ତା ଲାଗୁଛେ। ବହୁତ ସାଇନିଂ ହଉଛେ, ମାଛ ଧଡ଼ିରେ ଅଛେ। ଇଟା ବି 4700ରେ ଅଛେ। ଇଟା ଗୁଟେ ଟେରାକୋଟାରେ ଦେଖୁନ୍, 5000 ଟଙ୍କାରେ। ପୁରା ୟୁନିକ୍ ଲାଗବା। ପୁରା ବହୁତ ବଢ଼ିଆ ଲାଗୁଛେ, ୟୁନିକ୍ ଲାଗୁଛେ। ୟୁନିକ୍ ଲାଗବା ଶାଢ଼ୀଟା। 5000 ଟଙ୍କାରେ। ଇଟା ଗୁଟେ ଦେଖୁନ୍, ହାଫ୍ ହାଫ୍ ମଡେଲ, 5000 ଟଙ୍କାରେ। 5000 ଟଙ୍କା ଦେଖୁନ୍। ସବୁ ୟୁନିକ୍ ୟୁନିକ୍ ଶାଢ଼ୀ ଦେଖା। ସବୁ ୟୁନିକ୍ ୟୁନିକ୍ ଖାସିୟତ, ଯେନ୍ ଶାଢ଼ୀ ଦେଖିଲେ ସେ ଶାଢ଼ୀ ମନ ଲାଗିଯିବା, ହେନ୍ତା କଲେକ୍ସନ। 5000 ଟଙ୍କାରେ ଅଛେ। 5000 ଟଙ୍କା ଦେଖୁନ୍, କଟନ ଶାଢ଼ୀର ବେଷ୍ଟ ରୁ ବେଷ୍ଟ କଲେକ୍ସନ ମାନେ ଏଇଟା ଦେଖୁନ୍। ମାନେ କେନ୍ ଦଉଛେ? ଆପଣମାନେ ଦେଖୁଛନ୍ ଶିବାନୀ ମିନାରୀର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ବିହାଘରିଆ ସ୍ପେଶାଲ। ଆପଣମାନେ ଏଇଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଏଇଟା ଗୋଟେ ବି ଦେଖୁନ୍। ଏଇଟା ବି ଦେଖୁନ୍, ମିଲନର 5000 ଟଙ୍କା। ସବଟା ଡିଜାଇନ ଥାଇକରି? ସବଟା ଡିଜାଇନ ଥାଇକରି। ମାତ୍ର 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛି ମିଲନର। ହେଟା ଦେଖିଛି। ଏଇଟା ଗୁଟେ ଦେଖୁନ୍, 4000 ଟଙ୍କାରେ। 4000 ଟଙ୍କା ଦେଖୁନ୍, ପେରେ ପେରେ ମଡେଲର ଅଛେ। 4000 ଟଙ୍କାରେ। ଏଇଟା ଗୁଟେ ବହୁତ ଚଲତି ଦେଖୁନ୍। 5000 ଟଙ୍କାରେ। 5000 ଟଙ୍କା ଦେଖୁନ୍। ସବୁ ନୂଆ ଡିଜାଇନ ମାନେ। ସବୁ ନୂଆ ଲେଟେଷ୍ଟ ଡିଜାଇନ ମାନେ ଆସିଯାଇଛେ। ଯେତ୍କି ଜଲଦି ହେବା ଆପଣମାନେ ଆସୁନ୍, ଇ ଶାଢ଼ୀ ମାନେ ଘିନବାର୍ ଲାଗି ଯଦି ଚାହୁଁଛନ୍ ବେଲେ, ପୁରା ଶସ୍ତା ଶସ୍ତା ରେଟ୍ ପାଇଯିବେ। ଏଇଟା ବି ଦେଖୁନ୍, 5000 ଟଙ୍କାରେ। ଏଇଟା ଦେଖୁନ୍, 5000 ଟଙ୍କାରେ ସବଟା ଡିଜାଇନ। ସବଟା ଡିଜାଇନ। ପୁରା ଏକଦମ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ଇ ଟାଇପରେ ତ କେତନି କେତେ ମିଲିଯିବା, ଦେଖୁଛନ୍ କି ନି, ଥାପି ଥାପି ଅଛେ। ଯେନ୍ଟା ଖୁଲଲେ ହେଟା ଭଲ୍ ଲାଗବା। ଲେକିନ୍ ସବୁ ତ ଆମେ ନାଇଁ ଦେଖୁ, ଭିଡିଓଟା ବହୁତ ଲମ୍ବା ହେଇଗଲେ ଆପଣ ବୋର ହେଇଯାସନ୍। କୋଣାର୍କ ଚକ୍ର ଟାଇପର ଅଛେ। ବଢ଼ିଆ ଲାଗୁଛେ ବି। ଏଇଟା 4700 ଟଙ୍କାରେ। 4700 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଜବରଦସ୍ତ ଅଛେ। ଏଇଟା ଗୋଟେ ଦେଖୁନ୍, 5000 ଟଙ୍କାରେ। 5000 ଟଙ୍କା। ଦେଖୁନ୍। ହାଫ୍ ହାଫ୍‌ରେ ଅଛେ। ଆଉ ବେଶୀ ନାଇଁ, ଗୁଟେ ଯୁଡ଼େ ଡିଜାଇନ ଦେଖାମା। ସବୁ ଗୁଟେ ଭିଡିଓରେ ତ କଭର କରବାଟା ମୁସ୍କିଲ ହେ, ସେଥିଲାଗି ଆମେ କେତେଟା ଡିଜାଇନ ଦେଖଉଛୁ ବଛା ବଛା। ଆପଣମାନେ ଦୁକାନକେ ଭିଜିଟ କରବେ ବେଲେ ସବୁ ପ୍ରକାର କଲେକ୍ସନ ଦେଖି ପାରବେ। ରଖି ଯାଇଛେ, ଗୁଟେ ବି ନାଇଁ ବାହାରବାର। ଡିଜାଇନର ଡବଲ। ଡବଲ ଧଡ଼ି। ହଁ। ସବକନୁ ଅନୋଖା ଡିଜାଇନର। ଦେଖୁନ୍, ତାଜମହଲ ଡିଜାଇନ। ତାଜମହଲ ଡିଜାଇନର ଡବଲ ଧଡ଼ି ଦେଖୁନ୍, କେନ୍ତା କଲରଫୁଲ ଅଛେ ଦେଖୁନ୍। କଲରଫୁଲ ଅଛେ। ରେଟ୍ ବି କଲରଫୁଲ ଅଛେ। ରେଟ୍ ବି କଲରଫୁଲ ଅଛେ। ହଁ, ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, ଇ ଲେଭେଲର ଡବଲ ଧଡ଼ି ଆପଣ କାହିଁ ଖୋଜବେ ବେଲେ ବି ନା ପାନ୍। ଦେଖୁନ୍, ଏଇଟା ଗୁଟେ ଦେଖୁନ୍। ସବୁ ୟୁନିକ୍ ହିଁ ରହେବା ଆମର। ୟୁନିକ୍ ରହେବା, ଦେଖୁନ୍ ଡବଲ ଧଡ଼ି। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍, ପୁରା ଖାସିୟତ ଡବଲ ଧଡ଼ି ମାନେ। ତାର ଆଗର ଭିଡିଓରେ ବି ଗୁଟେ ଦେଖିଥିଲା। ହଁ। ଡିଜାଇନଟେ, ଏଇଟା ବି ଗୁଟେ ଟେରାକୋଟାର। ଟେରାକୋଟାର। ଏଇଟା ପୁରା ଆଉ ବଢ଼ିଆ ଦିଶୁଛେ, ଏଟାର କଲର କମ୍ବିନେସନ ଡବଲ ମାତ୍ର 7200। 7200 ଦେଖୁନ୍, ଡବଲ ବର୍ଡର ଦେଖୁନ୍, କେନ୍ ଲେଭେଲର ଡବଲ ବର୍ଡର ମାନେ ଆସୁଛେ। ଦେଖୁନ୍। 6000 ଟଙ୍କା। 6000 ଟଙ୍କା ଦେଖୁନ୍। ପୁରା ଫାଇନ୍ କ୍ୱାଲିଟି, 120 ନମ୍ବର ସୂତାର, 1 ନମ୍ବର ସୂତାର ଡବଲ ବର୍ଡର। 6000 ଟଙ୍କା। 6000 ଟଙ୍କା ଦେଖୁନ୍। ଆଉ ଟିକେ କମ୍ ରେଟ୍‌ର ମୁଇଁ ଡବଲ ବର୍ଡର ଦେଖେଇ ଦଉଛେଁ। ତାରପରେ ଭିଡିଓକେ ଏଣ୍ଡ କରାହେବା। ଆପଣମାନେ ଦେଖୁନ୍, ଯଦି ଆସୁଛନ୍ ବେଲେ ବହୁତ ଦୂରିଆ ଦୂରିଆ ଆପଣମାନେ ଏନ୍ତା ବସିକରି ଆରାମସେ ଦେଖି ନେଇ ପାରବେ। କେତେ ବଢ଼ିଆ ସମସ୍ତଙ୍କର ଲାଗି ସୁବିଧା କରାହେଉଛି ଦେଖୁନ୍। ଡବଲ ଧଡ଼ି ମାତ୍ର 5200। 5200 ଦେଖୁନ୍, ଏଇଟା ଗୋଟେ ଦେଖୁନ୍, ପୁରା ପାଟ ବର୍ଡରରେ ଅଛି ଦେଖୁନ୍, କେତେ ବଢ଼ିଆ ନୂଆ ଡିଜାଇନର ସିଲ୍କ ଦେଖୁନ୍। ବର୍ଡରରେ ଅଛି। 5200। 5200 ଦେଖୁନ୍, ଏଇଟା ବି ଗୋଟେ ବଢ଼ିଆ ଡବଲ ବର୍ଡର। ଆଞ୍ଚଲ ସବୁ ବଢ଼ିଆ ରହେବା। 5200। 5200 ଟଙ୍କା। ଇ ଟାଇପର ବି ବହୁତ ମାଲ, ବହୁତ ଷ୍ଟକ୍ ଆଭେଲେବଲ୍ ଅଛି। 5200। ମାତ୍ର 5200 ଟଙ୍କା। ଏଇଟା ଗୋଟେ 10 ଇଞ୍ଚି ବର୍ଡର ଦେଖମା। 10 ଇଞ୍ଚି ଯାହା ଟ୍ରେଣ୍ଡିଂରେ ଚାଲିଛି ଦେଖୁନ୍, 10 ଇଞ୍ଚିର। 10 ଇଞ୍ଚି ବର୍ଡର। ମାତ୍ର 5500। 5500ରେ ବି ଏନ୍ତା କଲେକ୍ସନ। ଦେଖୁନ୍, ବିଶ୍ୱାସ ନାଇଁ କରୁନ୍, ଦେଖୁନ୍, 5500ରେ ବି ଦେଖୁନ୍, ସେ 10 ଇଞ୍ଚିର ଏମିତି ଟ୍ରେଣ୍ଡିଂ ଚାଲିଛେ। କି କେଚକେଚା କରି କରି। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ତାର ବଡି ଦେଖୁନ୍। ମାତ୍ର 5500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛେ। ତାପରେ ହେଟା ନୁହେଁ। ବ୍ଲାଉଜ ପିସ୍‌ରେ। ଫେର୍ ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ। ହଁ। 5500ରେ ଏଟା। 5500ରେ। ପୁରା ଦେଖୁନ୍, ଶକ୍ ଲାଗିଯିବା, ଯେତ୍କି ରେଟ୍‌ରେ ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ମାତ୍ର 5500 ଟଙ୍କାରେ। ତାରପରେ ଦେଖମା। 5200 ଟଙ୍କା। ଏଟା 5200ରେ। ବୋଇତ ଡିଜାଇନ ଅଛେ। ବୋଇତ ଡିଜାଇନ। ଦେଖୁନ୍। 5200 ଟଙ୍କା। ଏଇ ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏଟା ଆମର ଆଜିର ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ। ଶାଢ଼ୀ ତ କେତନି କେତେ ଅଛେ, ଲେକିନ୍ ଆମେ ଭିଡ଼ିଓରେ ସବୁ ଦେଖାବାଟା ପସିବଲ୍ ନାଇଁ ସେ। ଆଉ ଭିଡ଼ିଓ ବି ବେଶୀ ଲମ୍ବା କଲେ ବି ଆପଣ ବୋର୍ ହେଇଯାସନ୍। ତାର ସାଙ୍ଗେ ଦେଖୁନ୍, କଷ୍ଟମର ବି ବହୁତ ଅଛନ୍, ସେଥିଲାଗି ବୋଲି ସବୁ କଲେକ୍ସନ ଆମେ ଦେଖି ନାଇଁ ପାରବା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକୁ ପହଲା ଥର ସବସ୍କ୍ରାଇବ୍ କରୁନ୍।